ଚିତ୍ରକୋଣା ଡ୍ୟାମ୍ ମଧ୍ୟରେ ଗୋଟେ ମାଛ ମରିକି ଭାସିଛି। ଚିତ୍ରକୋଣା ତ ସେ ପିଲାଟା ଯାଇକି ଆଣୁଛି, ଦେଖିବା କେତେ ବଡ଼ ମାଛ ଅଛି। ସେ ମାଛକୁ ନବ କି କଣ କରିବ, ଦେଖିବା କି ମାଛ ଅଛି। ଭାକୁର ପିଲା କି ଲାଲକାତି? ଭାକୁର ପିଲା ନାଇଁ କି? କାଟି କରି ନ ଦେଲେ କି ଆପଣଙ୍କୁ? କେବକେ? ଏ ବର୍ଷା ଟାଇମରେ ବୋଧେ। ଗନ୍ଦଲା ଅଛେ, ଲେବଲେବା ହେଇଗଲା। ନାଇଁ, ନାଇଁ, ଭଲ ଅଛେ। ମସ୍ତ ତେଲ ସାଙ୍ଗେ ଛାଣିଦେଲେ ମାତ୍ର ହେଇସି, ଆର ଟିକେ ପକେଇକରି। ଖରାପ ହେଇଛି? ଏ ସାଇଡ୍ ନାଇଁ, ଏ ସାଇଡ୍ରୁ ଏପଟେ ଖରାପ। ହଁ, ଖରାପ ହେଇଛି। ନାଇଁ, ନାଇଁ, ଏ ଗାଲି ଟେକ୍ ତ ଦେଖିବା, ଗାଲି ଭିତର ଖରାପ ହେଇଯାଇଛି, ଧଳା ପଡ଼ିଯାଇଛି। ଗାଲି ଯଦି ଟିକେ ନାଲି ଥାନ୍ତା ବୋଲେ। ଏଟା ଆମର ଜାଲ ଲଗ ଲାଗଲେ କେନ୍ତି ମାନେ ଆଜ୍ଞା? କଟଲକ ଜିଗି ଦାରି ଯିବାଇ।